ମୁମ୍ବାଇରେ ତ କିଛି କଥା ନାଇଁ, ସେ ଖାନା ବନେଇ ପକାମା, ଲେକିନ୍ ମତେ ମୋର୍ ଘରେ ହିଁ ଖାନା ବନାବାକେ ପଡବା ବୋଲେ ମୁଇଁ କେବେ ବି ନାଇଁ ଭାବିଥାଇ। अरे झूठ बोल रहा है, ये झूठ बोल रहा है। ଘରର୍ ଗୁଟେ ବୋଲି ଛୁଆ ଏ ବୋଲି ମତେ ସକାଲ ସକାଲ ମୁହୁଁ ରମଦି ରମଦି କରି କାମ କରି ଆସବାକେ ପଡୁଛେ। ଆଉ ମୁଇଁ କାମ ନାଇଁ କଲେ କିଏ କାମ କରବା? ହେଥିର୍ ଲାଗି ମୁଇଁ ପଲେଇ ଆସଲି, ରେଫା ଗୋଟେ ଧରଲି ଆଉ ଆମର ଆଟକେ ଆଉ କପା ଯେତେ ବି ନାଡ଼ଗି ମାନେ ଥିଲା ବୋଲେ ଯେତେ ବି ଝାଟି ମାନେ ଥିଲା, ତ ସେଟା ମାନକେ ମୁଇଁ କୁଟୁଛେ। କୁଟି କୁଟା ସାରଲା କେ ମୁଇଁ ଭମୁର କାଠି ଗୋଟେ ଧରଲି ଆଉ ଚାବି ବସଲି। ଚାବି ଚୁବା ସାରଲା ପରେ ମୁଇଁ ଚାହା ଟିକେ ପିଇ ଦେସି। ଆଉ ଚାହା ଚୁଇ ପିଇ ସାରଲା ଆଉ ଏକ୍ଚୁଆଲି ନା ମୋର୍ ମାର ଦିହି ଟିକେ ଖରାପ ଅଛେ ବୋଇଲେ ହେଥିର୍ ଲାଗି ମୁଇଁ ହିଁ ଖାନା ଟିକେ ବନାସି ବୋଇଲି ଆଉ ତୁନ୍ ତୁନା ଟିକେ ବନେଇ ବୁନା ସାରଲି। ଆଉ ତୁନ୍ ତୁନା ବନେଇ ସାରଲା ପରେ ଆମର ଦିଗବଲ ବି ପଲେଇ ଆସଲେ ମତେ ଭେଟବାର୍ ଲାଗି। ଆଜିକା ମୁଇଁ ମନ ଧ୍ୟାନ ଦେଇକରି କ୍ରିକେଟ ଦେଖବାର୍ କାରଣ ହେଲା, ଆଜିକା ୱାର୍ଲଡ କପ୍ ଅଛେ, ଇଣ୍ଡିଆ ଭର୍ସେସ ନ୍ୟୁଜିଲାଣ୍ଡ ର। ଆମର ଗାଁ ପାଖେ ପହଁରି ହଉଛେ, ଆମେ ନାଇଁ ଦେଖି ଯିମା, ଏନ୍ତା କେନ୍ତା ହେବା? ହେଥିର୍ ଲାଗି ସୁଭାଷ ଆଉ ମୁଇଁ ବାହାରି ଗନୁ ପହଁରି ଦେଖି ଯିବାର୍ ଲାଗି। ଆଉ ପହଁରି ଦେଖି ଆସଲା ପରେ ଦେଖୁଛ କି ନି, ମୋର୍ ଡାର୍ଲିଂ କେ ଦେଖା ପାଇଲି ବୋଲେ ଏମାନକେ ଟିକେ ଗେଲ ଗୁଲା କରି ପକାଲି। ବୁଲି ବୁଲି କରି ପୁରା ହାରି ଯାଇଥିଲୁ ନା ଆମେ, ହେଥିର୍ ଲାଗି ଆମେ ଲସି ପିଇବାର୍ ଲାଗି ପଲେଇ ଆସଲୁ। ଆଉ ଲସି ଲୁସା ପିଇ ସାରଲା ପରେ ଆମେ ପହଁରି ମଣ୍ଡପ କେ ଦେଖି ଗନୁ, ଯେତେ ବହୁତ ଭଲ ସଜା ଯାଇଥିଲା। ଆଉ ଏଟା ହଉଛେ ଆମର ଟିଟି ଗାଁ, ଯେଟା କି ଆମର ଗାଁ ପାଖେ ଅଛେ ନା, ଆମ ଗୋଟେ ପଞ୍ଚାୟତ। ଟିକେ ବୁଲି ସାରଲା ପରେ ମତେ ୟାଦ ଆସଲା କି ଆଜିକା ଆମର କ୍ରିକେଟ ଅଛେ ବୋଲିକରି ମୁଇଁ ଘରକେ ଡାଇରେକ୍ଟ ପଲେଇ ଆସଲି। ଆଉ ଘରକେ ପଲେଇ ଆସଲା ପରେ ଦେଖୁଛେଁ ଯେ ଆମର ଇଣ୍ଡିଆ ୱିନର କରିଦେଇଥିଲା, ତ ବହୁତ ଖୁସ ଲାଗଲା ୟାର। ତମକୁ ମାନକୁ କେନ୍ତା ଲାଗଲା ଯେ? ଏନ୍ତା ଏନ୍ତା ମିନି ବ୍ଲଗ ମାନେ ଦେଖବାର୍ ଲାଗି ମତେ ୟୁଟ୍ୟୁବ ରେ ସବସ୍କ୍ରାଇବ କରି ପକ, ଆଉ ଯେନ୍ ଯେନ୍ ମାନେ ଇନଷ୍ଟାଗ୍ରାମ ରେ ଦେଖୁଛ ସେମାନେ ଫଲୋ କରି ପକ।